ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ କେନ୍ତା କରି ଫଟା ପୁର୍ନା ଜିନିଷ୍ରୁ ଗୁଟେ କାମକାରୀ ଜିନିଷ୍ ବନା ହେସି, ଆଜ୍ ଇ ଭ୍ଲଗ୍ରେ ଆମେ ଶିଖ୍ମା। କେନ୍ ଜିନିଷ୍ଟା ବି ବ୍ୟର୍ଥେ ନାଇଁ ଯାଏ, ତ ସେ ଭିଡିଓକେ ଦେଖବାର୍ ଲାଗି ଫିର୍ ଚଲୋ ଜଲ୍ଦି ସେ କରି। ଆମେ ସ୍କିପ୍ କର୍ମା ନାଇଁ ଭିଡିଓକେ, ଲାଷ୍ଟ ତକ୍ ଦେଖବେ। ଆରୁ ଇଟା ହଉଛେ ଗୁଟେ ଭଙ୍ଗା ଟୁଟା ଫଟା କୁଲର୍, ଯେନ୍ଟା କି ଆଜ୍ ମୁଇଁ କାମରେ ଆନମି, ଆର୍ କେଁ କାମରେ ଆନମି, ଭିଡିଓକେ ଲାଷ୍ଟ ତକ୍ ଦେଖବେ, ଜାନିଯିବେ। ତ ଇ କୁଲର୍ଟା କିନି ପଡ଼ି ପଡ଼ି ହେନ୍ତା ହି ବେକାର ହଉଥିଲା, କିଛି କାମର ନାଇଁ ଥିଲା। ଇଟାର୍ ଯେନ୍ କିନି ମସିନ୍ ଥିଲା, ସେ ମସିନ୍କେ ତ ଅଲରେଡ଼ି ମୁଇଁ ଖୁଲି କରି ରଖି ସାରିଛେଁ, ସେଟା ବି କିଛି କାମରେ ଆନମି ବୋଲିକରି। ତ ଇଟା ଫେର୍ ରହିଯାଇଛେ, ତ ଇଟାକେ ମୁଇଁ ଫେର୍ ଗୁଟେ କାମରେ ଆନମି। ତ କାଣା କାମରେ ଆନୁଛେଁ, ଆପଣମାନେ ଭିଡିଓକେ ଦେଖୁଥିବେ। ଯଦି ଆଇଡିଆଟା ଭଲ୍ ଲାଗ୍ବା, କମେଣ୍ଟଟେ କରିଦେବେ, ଆର୍ ଯଦି କିନି ଭିଡିଓ ଭଲ୍ ଲାଗ୍ବା ବୋଇଲେ ଲାଇକ୍ଟେ ବି କରିଦେବେ। ତ ପହେଲା ତ କିନି ମୋର୍ ପାଖେ ଇଟାକେ ଭାଙ୍ଗବାର୍ ଲାଗି କିଛି ଅସ୍ତ୍ର ଶସ୍ତ୍ର ନାଇଁ ଥିଲା। ତାରପରେ ମୁଇଁ ଚୁରେନ୍ ଗୁଟେ ଧରି କରି ସିଧା କୁଟି ନେଇଛେଁ, ଆରୁ ତାପରେ ପୁରା ଭାଙ୍ଗି କରି ଫାଲ୍ ଫାଲ୍। ଆର୍ କାଣା ବୋଲଛ? ତ ମତେ ପୁରା ପାର୍ଟ ଦରକାର ନାଇଁ, ମତେ ଖାଲି ଯେନ୍ ତଲର୍ ଯେନ୍ ଜାଗା ନାଇଁ କେଁ, ଯେନ କି କୁଲର୍ ଚଲାଲା ବେଲେ ଆମେ ପାଏନ୍ ଭରସୁଁ, ସେ ଜାଗା ମାନେ ସେ ଏରିଆଟା, ଖାଲି ତଲର୍ ପାର୍ଟଟା ମତେ ଦରକାର ଅଛି। ଆର୍ ବାକି ସବୁ କିନି ମତେ ଫିକି ଦେବାର ଅଛି। ତ ହେଥିର୍ ଲାଗି କିନି ବାକି ସବୁକେ ନେଇକରି ଫୋପାଡ଼ି ଦେଲି। ଆର୍ ଇ କାମଟାକେ ଏବେ କରି ପକାମା। ତ ଆଜ୍ ହଉଛେ ମହାଶିବରାତ୍ରି, ଯେନ୍ ଦିନ ମୁଇଁ ଭିଡିଓ ଏଡିଟ୍ କରି କରି ପୋଷ୍ଟ କରୁଛେଁ ହେ ଦିନ। ତ ସମସ୍ତଙ୍କେ ବହୁତ ସାରା ଶୁଭେଚ୍ଛା ଆଉ ଶୁଭକାମନା। ତ ଯେନ୍ ଦିନ ମୁଇଁ ଭିଡିଓ ବନେଇଛେଁ ହେ ଦିନ ନାଇଁ ସେ, ମୁଇଁ ଆଗରୁ କହିଦଉଛେଁ, ହେଲା। ତ ବସ୍ ସେଟା ଥିଲା କଥା। ଆରୁ ଇନ କିନି ସବୁ ଜିନିଷ୍ ପତର୍କେ ମୁଇଁ ଫିକିଦେଲି, ଭିତରେ ବହୁତ ସାରା ଜବଡ଼ା କେଚରା ଥିଲା। ତ ଏଟା ମାନକେ ଫିକି ଦେଇ ସାରଲା ପରେ କିନି ଇଟାକେ ଏବେକା ନେମି ମୁଇଁ ଚୁଆଁ ଶାଲ୍କେ। ତାର୍ ଆଗରୁ କିନି କାଠ୍ ଟିକେ ରଖି ଦଉଛେଁ ବାହାରେ। କିନି ଯେଁ ଜିନିଷ୍ଟେ ବି ରଖିଦବ, ଆମରଟା କିନି ପୁରା ମାନେ ଉଫଲିଆ ମାଲ୍ ବେଲେ ଚଲେ, ଜାନିଛ। ତ ଇନ ବାହାରେ ରଖା ହେଇଛେ ବେଲେ କିନି ଆପେ ଆପେ ସରି ଯାଉଛେ। ଯେନ୍ ଗଛ୍ ମାନେ ଥିଲା ମାନେ ସୁଖା ସୁଖାଟା କିନି, ଦେଖ, ଆମର ତ ଗ୍ୟାସ୍ରେ ରନ୍ଧା ହେସି, ବାଇଚାନ୍ସ କେବେ ଯଦି ଚୁହ୍ଲାରେ ରନ୍ଧା ହେବା, ଗ୍ୟାସ୍ ସରିଯିବା, କିଛି ଅସୁବିଧା ହେବା, ତ ହେତେ ବେଲକେ କିନି କାଠ୍ ଦୁଇ ଚାର୍ ଫୁଡ଼ା ଥିଲେ କିନି କାମ୍ ଦେସି। ତ ଏଇଟା ବାହାରେ ଥିଲା ବେଲକେ କିନି ଆପେ ଆପେ ସରି ଯାଉଛେ। ଆର୍ ସେଟା କିନି ମୁନଗା କାଠ୍, ତ ହେଟା ନାଇଁ ସରେ, କେନ୍ଥିର୍ ଲାଗି ବେଶୀ ଲୋକ୍ ପସନ୍ଦ ନାଇଁ କରନ୍। ଖାଲି ଆମେ ଜଙ୍ଗଲ ଯାଇ ନାଇଁ ପାରୁଛୁଁ ବେଲେ ସିନା ପସନ୍ଦ କରୁଛୁଁ। ଜଙ୍ଗଲ ଜାଗା ଆମର୍, ଜଙ୍ଗଲରୁ କାଠ୍ ଦୁରା ଆନି ପକାଲେ ହେଇଗଲା। ତାପରେ ମୁଇଁ ଇଟା ଆନି ପକାଲି, ଦେଖ କେତିନି କେତେ ଅବସ୍ଥା ହେଇଛେ। ଆର୍ ଇଟାକେ କିନି ଏବେ ଗୁଟେ କାମରେ ଆନମା। ତ ଆଜ୍ ଫେର୍ ମିସ୍ତ୍ରୀ ମାନେ ନାଇଁ ଆସ୍ଲେ, ତ ହେଥିର୍ ଲାଗି ମୁଇଁ ଭାବ୍ଲି ମୋର୍ ହି କାମ୍ ଟିକେ କରି ପକାସି, ମିସ୍ତ୍ରୀ ମାନେ ତ ନାଇଁ ଆସ୍ବାର୍। ତାପରେ ପାଇପ୍ ମନକେ ଇନ ରଖିଦେଲି, ପାଏନ୍ ଦିଆ ଆମର୍ ସରିଥିଲା ନା, ବାହାରେ ପଡ଼ିଥିଲା, ତ ସେଟାକେ ମୁଇଁ ରଖିଦଉଛେଁ। ଏନ୍ତା ଯଦି ପଡ଼ି ପଡ଼ି ନାଇଁ କେଁ ଖରାପ୍ ହେଇଯିବା। ତ ଇ ପାଇପ୍କେ ଇଟା ମୁଇଁ ସାଇଡ୍ କରି ରଖିଦେମି। ଆରୁ ସବୁ ଜିନିଷ୍ ମତେ କିନି ଜାଗାଟା ଜାଗାରେ ଥିଲେ ଭଲ୍ ଲାଗ୍ସି। ତାପରେ ବାଏଲ୍କେ ବି ଇଟା ମୁଇଁ ସାଇଡ୍ ଦଉଛେଁ। ମିସ୍ତ୍ରୀ ମାନେ ନାଇଁ ଆସନ୍ କିନି, ହେଥିର୍ ଲାଗି ମୁଇଁ ବାଏଲ୍କେ ବି ସାରବାର୍ ଲାଗି ପଡୁଛେ। ତ ମତେ କିନି କହେସନ୍ ଯେ ତୁଇ କିଛି କାମ୍ ନାଇଁ କରୁ ବୋଲିକରି, ତ କାମ୍ କରତେ ହେଁ, ଲେକିନ୍ ହେଟା ଅଲଗା କଥା ଯେ 5 ମିନିଟ୍ର କାମ୍ 10 ମିନିଟ୍, 10 ମିନିଟ୍ର କାମ୍ 50 ମିନିଟ୍ରେ ହେନ୍ତା ହେସି। କେନ୍ଥିର୍ ଲାଗି ଆମେ ଭିଡିଓ କ୍ରିଏଟର୍। ହଁ, କାମ୍ ତ ଆମର୍ ହଉଥିସି, ବାକି ଆମର୍ ତାର୍ ସାଙ୍ଗେ ସାଙ୍ଗେ ଆମର୍ ଭିଡିଓ ବି ଚାଲିଥିସି। ଯେତେବେଲେ ଆମେ ଫୁରସତ୍ ମିଲସି, ସେତେବେଲେ ଟିକେ ଭିଡିଓ ଏଡିଟ୍ କରି କରି ଡାଲି ଦଉଛୁଁ, ଆରୁ ସେନୁ ଆମକେ ଦୁଇ ଚାର୍ ପଇସା ଇନକମ୍ ବି ହଉଛେ। ସଭେ କାମ୍ କରସନ୍, ଲେକିନ୍ ଅଲଗା ଲୋକର୍ ଲାଇଫ୍ ଜାନବାରେ କିନି ଆମକୁ ବହୁତ ଇଣ୍ଟରେଷ୍ଟ ଥିସି। କାର୍ ଘରେ କାଣା ଚାଲୁଛେ ସେଟା ଜାନବାରେ ଆମକେ ବହୁତ ଇଚ୍ଛା ଥିସି। କାହାର୍ ଘରେ ଆଜ୍ କାଣା ସିଝଲା, କାଣା ପୁଡ଼ଲା, ସେ ଜିନିଷ୍ରେ ଆମର୍ ବେଶୀ ଧ୍ୟାନ୍ ଚାଲୁଥିସି। ସତ୍ କଥା କି ନି କହ? ତ ଇନ କିନି ମୁଇଁ ଇଟାକେ ଟିକେ ଧୁଇ ଦେସି, ତାପରେ ସର୍ଫ ଟିକେ ଦେସି, ଜାଖି ଦେସି ପହଲା କପଡ଼ା ଲତାକେ। ଆରୁ ହେ ଆଡ଼କେ ଯେନ୍ ନେଇକେଁ, ଇଥିନା ପାଏନ୍ ଦେଇ ଦେଇଛେଁ, ତ ପାଏନ୍ ଟିକେ ହେଥି ପୁରବା ବେଲେ କିନି ହେଟାକେ ଧୁଆ ଧୁଇ କରିଦେମି। ଆର୍ କେଁ କାମରେ ଆନମି, ଆପଣମାନେ ଜାନି ବି ଯାଇଥିବେ ନା, କହ ତ ଘାଏ କେଁ କାମରେ ଆନମି ଯେ। ଠିକ୍ କଥା ଏକ୍ଚୁଆଲି। ତ ଆମର୍ ଗୁଟେ ଟବ୍ଟା ଦେବ୍ ଭାଙ୍ଗି ଦେଇଥିଲେ, ଆପଣମାନେ ସୋର୍ ରଖିଥିବେ। ତ ସେ ଟବ୍ ଗୁଟେରେ କିନି ଆମର୍ କପଡ଼ା ଲତା ଅଖଲେ କରି ଗଧା ବୁଡ଼ା କରବାକେ ଟିକେ ଅସୁବିଧା ହଉଛେ। ତ ଟବ୍ ତ ବୁଲେ ନାଇଁ ଆନବାର୍, ଆରୁ ଲୋକ୍ ଆନଲେ ତ ଫିର୍ ଘିନବ, ଦୁକାନ୍ ଯାଇକରି ଘିନବ, 100 ଟଙ୍କିଆ ଜିନିଷ୍କେ 300 ଟଙ୍କା ନେଇଯିବେ। ଭଲ୍ ମାଲ୍, କ୍ୱାଲିଟି ମାଲ୍, କ୍ୱାଲିଟି ହଉ କି જ્યાં କ୍ୱାଲିଟି ହଉ, ଖରାପ୍ ତ ହେସି ତ ହେସି, ଆର୍ କାଁ କ୍ୱାଲିଟି ଥିସି। ତ ମୁଇଁ ହେନ୍ତା ଭାବସିଁ ବଲ ତ, ଆପଣମାନଙ୍କର୍ ସୋଚ୍ ଆପଣମାନେ ଜାନୁତ୍। ଦେଖ, ଆମେ ଗୁଟେ ଡ୍ରେସ୍ ଯଦି କିନି ଆମେ ମିଶୋରୁ ମଗଉଛୁଁ, 2 ମାସ୍ ପିନ୍ଧଲା ବେଲେ ସେଟା ବି ଖରାପ୍ ହେଇଯିବା। ଆମେ ମିନ୍ତ୍ରାରୁ 2000 ଟଙ୍କା ଦେଇକରି ମଗାମୁ, 2 ମାସ୍ ପିନ୍ଧଲା ବେଲେ ସେଟା ବି ଖରାପ୍ ଏଖା ହେବା। ତମର୍ ତ ମନ୍ ଭରିଯିବା ତାର୍ ପ୍ରତି, ଆରୁ ତମର୍ ଥିବା ସେଟା ନୂଆଟା ନୂଆ ବୋଲିକରି ନାଇଁ ଥାଏ ନା। ତ ହେନ୍ତା, ମୋର୍ ତ ହେନ୍ତା ସୋଚ୍ ଏ ବଲ ତ। ତ ଇଟାକେ ଆର୍ କେତେ ଆରୁ ଫେର୍, ଭାଙ୍ଗି ତ ଗଲା, ଭାଙ୍ଗି ଗଲା, ତ ସେଟାକେ ଠିକ୍ କରି ନାଇଁ ହୁଏ, ବାକି କେନ୍ ଜିନିଷ୍ରେ ଯୁଗାଡ଼ କରି ହେବା, ହେ ଜିନିଷ୍ଟାକେ ମୁଇଁ ଧ୍ୟାନ୍ ଦେଲି। ତ ଦୁକାନୁ ଆନିକରି କାଏଁ ପସ୍ତୁଥିବ, ଘରକେ ଯେବେ ଆନବା ବୁଲେ ସେ। ଏବେ ଖରା ମାସ୍ ମାନେ ହଉଛେ ନା, ତ ଲୋକମାନେ ପାଏନ୍ ଗାଧବାର୍ ଲାଗି ଏବେ କମ୍ବଲ୍ ବୁଲାବାର୍ ସରିଗଲା, ତ ଟବ୍ ମାନେ ବୁଲାବା, ତ ହେଥିର୍ ଲାଗି ମୁଇଁ ଟବ୍ ଗୁଟେ ଘିନି ପକାମି। ସେତେ ଦିନ୍ ତକ୍ ଇଟା ଗୁଟେ କାମ୍ ଚଲୁଥାଉ। ଦେଖ, ପାଏନ୍ ଗାଧୁଥିବ, ପାଏନ୍ ଆସୁଥିବା, ପାଏନ୍ ନାଇଁ ଆସୁଥିବା, କେତେ କାଣା ଥିସି କିନି। ଫେର୍ କପଡ଼ା ତ ଅଖଲାବା, ତ ହେଇ ସବୁ ଜିନିଷ୍ରେ କିନି, ଆରୁ ଫେର୍ ଆମର୍ ଘରେ ପାଏନ୍ ଦିଆ ହଉଥିସି, ତାପରେ ଇନ ସିରମେଣ୍ଟ ସାନବାର୍ ଲାଗି ପାଏନ୍ ଦରକାର୍ ହଉଥିସି। ତ ହେଥିର୍ ଲାଗି ମୁଇଁ ଭାବଲି କେନ୍ ଜିନିଷ୍ଟାକେ କାମ୍ରେ ଆନଲେ ସେଟା ଠିକ୍ ହେବା ବୋଲିକରି। ତ ଇଟାକେ ମୁଇଁ ଧୁଆ ଧୁଇ କରିକିରି ଇନ ମୁଇଁ ପାଏନ୍ ଛିନ୍ମି। ଇଥି କିନି ପୁରା 80 ଲିଟର ପାଏନ୍ ଧରସି ଜାନିଛ କିନି। 80 ଲିଟର ପାଏନ୍ ବୋଇଲେ କେତେ? ନାଇଁ ହେଲେ ବି କିନି 10 ବାଲ୍ଟିନ୍ ପାଏନ୍ ତ ଆରାମସେ ହିଁ ଧରବା। ତ ହେଥିର୍ ଲାଗି ମୁଇଁ ଇଟାକେ ସଫା ସୁତରା କରି ପକଉଛେଁ। ନାଇଁ ଗାଧବାର୍ ତାଲି ବେଲକେ ସଫା କରିଦେସିଁ, ତାରପରେ ଯାଇକରି ଗାଧମି ବେନି। ତ ବସ୍ ସେଟା ଥିଲା କଥା। ଆରୁ ଇନ କିନି ବ୍ରସ୍ ଅଛି, ଲେକିନ୍ ମୁଇଁ ଯାଇକରି ସେ ରଗଡ଼ି ହେବାର୍ କପଡ଼ା, ମାନେ ସେ ଯେନ୍ କାଣା କହେସନ୍ ହେଟାକେ ଯେନେ ରଗଡ଼ି ହେବାରଟା ଆସି, ତ ହେନ ମୁଇଁ ରେତୁଥିନି। ତାପରେ ଦେଖିନି, ହଁ, ବ୍ରସ୍ ତ ଅଛି, ବ୍ରସ୍ ଥି କାଏଁ ଯେନେ ରେତମି ବୋଲେ, ତାପରେ ବ୍ରସ୍ରେ ରେତି ଦେଲି। ଆଉ ଇଟା ସଫା ହେଲା ପରେ କିନି ଇନ ମୁଇଁ ପାଏନ୍ ପୁନା ଟିକେ ଦେଇକରି ଧୁଇ ଧୁଆ ଦେମି, ଧୁଇ ସାରି କରି ଇନ ମୁଇଁ ପାଏନ୍ ଜମାମି, ଯେନ ପାଏନ୍କେ ଆମେ ୟୁଜ୍ରେ ନେମା। ଇଟା ଗୋଟେ ବଲ୍ କଷୁଥିନି, ଲେକିନ୍ ଆମର୍ ଯେତେ ବଲ୍ ଥିଲେ ହେଲେ କାଏଁ କରବ, ଇଟା ତ ଭାଙ୍ଗି ନାଇଁ ହେଲା। ତ ଇଟାକେ ହେନ୍ତା ସାଙ୍ଗେ ହିଁ ମୁଇଁ ଥଉନା ବୁଆ ବେନି ଆର୍ ଗଧା ବୁଡ଼ା କରି ସାରସି। ତାପରେ ଆପଣମାନଙ୍କର ଢେର୍ ସାରା କ୍ୱେଶ୍ଚନ୍ ଆନ୍ସର୍ ଦେମି। ମତେ କମେଣ୍ଟ ବି କରସନ୍ ଯେ ଦିଦି, ତମେ ଆଗର୍ ବାଗି କିନି ଆମର୍ ଯେନ୍ କମେଣ୍ଟର ରିପ୍ଲାଏ ନାଇଁ ଦେବାର୍ ନା ବୋଲିକରି। ତ ଘରର୍ କାମ୍ ସାଙ୍ଗେ ସାଙ୍ଗେ କିନି ସବୁ ଜିନିଷ୍କେ ମ୍ୟାନେଜ୍ କରବାର୍ ଭିତରେ ମୁଇଁ ମୋବାଇଲ୍କେ ଦେଖି ହିଁ ନାଇଁ ପାରେ। ଆପଣମାନେ ବିଶ୍ୱାସ କରବେ, ମୁଇଁ 2.5 GB data recharge କରୁଛେଁ, ଯେନ୍ଟା କି ରାତିରେ ଦେବ୍ ଦେଖିକରି ସାରୁଛନ୍। ମାନେ ମୁଇଁ ଦିନକ ଦୁଇଟା ଭିଡ଼ିଓ ଅପଲୋଡ଼ କରିକିରି ମୋର୍ ସବୁ କାମ୍ ସେନ ମୁଇଁ ସାରିକରି ଫେର୍ ମୋର୍ 50% ଡାଟା ନାଇଁ ସରି ପାରୁଛେ ମୁଇଁ। ତ ମୁଇଁ କାଣା କହେମି ଆର୍ ଆପଣମାନଙ୍କୁ? ମୁଇଁ ମୋବାଇଲ୍ ଦେଖି ପାରମି ବୋଲଛେ? ଯେତେବେଲେ ରିଲ୍ସ ଟିକେ ବନାସି ବେଲକେ ବନାସି, ନା ହେଲେ ତ ମୋର୍ ଆରୁ ମୋବାଇଲ୍ରେ ଆରୁ କିଛି ନାଇଁ ନା ଜାନଛ। କେତେବେଲେ ଦେବ୍ ଧରିଥିସନ୍, କେତେବେଲେ ଆୟୁ ଧରିଥିସି, ତ କେତେବେଲେ ଅଂଶୀ ଧରିଥିସି। ମୋର୍ ସାଙ୍ଗେ କିଛି ଏନ୍ତା ହେସି। ତ ଇନ ବାଏଲ୍ ମାନେ ଥିଲା, ଯେନ୍ ମାଏଟ୍ ମାନେ ଥିଲା, ସବୁକେ ମୁଇଁ ଧୁଇ ଧୁଆ ପକଉଛେଁ। ଧୁଇ ସାରଲା ପରେ ଗାଧମି। ତ ବସ୍ ଗାଧବାର୍ ଭିତରେ କିନି ମୋର୍ ନଜରଟା ପଡ଼ିଗଲା ଗୁଟେ ଜିନିଷ୍ ଉପରେ, ଆପଣମାନଙ୍କୁ ବି ଦେଖଉଛେଁ କେଁ ଜିନିଷ୍ ଯେ। ତ ଏ ଦେଖ, ଆମର୍ ଗଛେ କମଲା ଫୁଲ୍ ଆସ୍ଲା ନା, ଏଥର ଫେର୍ ସନ୍ତରା ଫଲବା। ତ ବେଶୀ ହେଇଗଲା, ଚଲ ହେ ଦେଖବାରଟା। ଚାଲ, ମୁଇଁ ଗାଧି କରି ଇନ ଆସ୍ଲି। ଆର୍ ମତେ କିନି କମେଣ୍ଟ କରିଥିଲେ ଜଣେ ଯେ ତମର୍ ବାଲ୍ ଝଡୁଥିଲା ଯେ ତମେ କାଣା ଲଗାଲ ଆରୁ କେନ୍ତା କଲ ବୋଲିକରି। ତ ଇ ଯେନ୍ ସେରମ୍ଟା ମୁଇଁ ଲଗାମି ବୋଲି ବାହାର୍ କରିଥିନି, ତାର୍ ଆଗରୁ କିନି ଭାବଲି ପହେଲା କ୍ରିମ୍ ପାଉଡର୍ ଟିକେ ଲଗେଇ ଦେସି, କ୍ରିମ୍ ଟିକା ଟିକେ ଲଗେଇ ଦେସି, କାରଣ ସେଟା ତେଲ୍ ବାଗି ଜିନିଷ୍ କିନି, ହେଥିର୍ ଲାଗି ମତେ ଟିକେ ଭଲ୍ ନାଇଁ ଲାଗେ। ପଛେ ମୁହୁଁରେ ଯଦି କାଣା ଲଗାମି ବେଲେ ଫେର୍ ମୁହୁଁରେ ଲାଗିଯିବା। ତ ଇଟା ଗୁଟେ ଯେନ୍ ସେରମ୍ଟା ମୁଇଁ ବାହାର୍ କରିଥିନି, ଏକାଟା ପିଲଗ୍ରିମ୍ କି କାଣା ହେନ୍ତା ଥିଲା। ତ ସେ ଯେନ୍ 10 ଟଙ୍କିଆ ଲିପଷ୍ଟିକ୍କେ ନାଇଁ ପାର ରେ ବୁଆ, ତମେ 100 ଟଙ୍କିଆ ଲିପଷ୍ଟିକ୍ ବି ଲଗେଇ ପକ, ଲେକିନ୍ 10 ଟଙ୍କିଆ ଲିପଷ୍ଟିକ୍କେ ନାଇଁ ପାର, ଜାନିଛ। ତ ଇନ ସବୁ ହେୟାର୍ କ୍ଲିପ୍ ଇଟା ମାନେ ସବୁ ରଖିଦେଲି ଅଲଗା ଅଲଗା କରିକିରି ପିଙ୍କ୍ ମନକେ। ତ ଏବେକା କିନି ମୁଇଁ ଗାଧି କରି ଆସିଛେଁ, ବାଲ୍ ମୋର୍ ଓଲ୍ ଅଛେ। ତ ମୋର୍ ବାଲ୍ କିନି ବହୁତ୍ ଡ୍ରାଏ ହେସି ବୋଲ ତ ପୁରା ଡ୍ରାଏ ବୋଇଲେ, ଡେଣ୍ଡ୍ରଫ୍ ଲାଗି କିନି ପୁରା ଡ୍ରାଏ ହିଁ ହେସି। ତ ହେଥିର୍ ଲାଗି କିନି ମୁଇଁ ହେଟା ଗୁଟେ ସେରମ୍ ଆନିଥିଲି, ଯେନ୍ଟା କି ମୋର୍ ବାଲ୍ଟା ଟିକେ ଡ୍ରାଏ ନାଇଁ ହେବାର୍, ମାନେ ଟିକେ ସଫ୍ଟ ଲାଗୁଥିବା ବୋଲିକରି। ତ ହେନ୍ତା ବିଶେଷ କିଛି କାମ୍ ନାଇଁ ଦିଏ, ଲେକିନ୍ ମେହେଙ୍ଗା ଜିନିଷଟା ବୋଲିକରି ମୁଇଁ ଇଟା ଲଗେଇ ପକଉଛେଁ। ଇଟା ବାଲ୍ ବଢ଼ବାରେ, ତମର୍ ହେୟାର୍ ଫଲ୍ କଣ୍ଟ୍ରୋଲ୍ କରବାରେ କିଛିର ବି କାମକାରୀ ନାଇଁ ସେ। ବସ୍ ଖାଲି ତମର୍ ବାଲ୍ ଟିକେ ଡ୍ରାଏ ହଉଥିବା ବେଲେ ଲଗାବ ବେଲେ ଟିକେ ଭଲ୍ ଲାଗ୍ବା। ଆର୍ ସେଟା ବି ତମର୍ ବାଲ୍ କିନି ବହୁତ୍ ସୁନ୍ଦର୍, ସଫ୍ଟ, ସାଇନି ବିଲକୁଲ୍ ନାଇଁ ହୁଏ, ଯେନ୍ତା କି ଭିଡ଼ିଓରେ ଦେଖା ହେସି। ବସ୍ ଖାଲି ଏତ୍କି ହେସି ଯେ କିନି ତମର୍ ବାଲ୍ ଟିକେ ଜଟ୍ କମ୍ ହେସି। ତ ହେଥିର୍ ଲାଗି ମୁଇଁ ଇଟା ଲଗଉଛେଁ, କାରଣ ମୋର୍ ବାଲ୍ କିନି ବହୁତ୍ ଡ୍ରାଏ ହେସି ଆର୍ ପୁରା ମାନେ ନାଇଁ କହନା, ପନିଆ ବି ନାଇଁ ଢୁକେ ହେନ୍ତା। ତ ହେଥିର୍ ଲାଗି ଇଟା ମୁଇଁ ଲଗାସି ଆର୍ ଓଲ୍ ବାଲ୍ ଥିଲା ବେଲକେ ଏଖା କୁରି ହେଇ ଦେସି, ଯେନୁ କି ମୋର୍ ବାଲ୍ଟା ବହୁତ୍ କମ୍ ଜଏଣ୍ଟ ହେସି। ଆରୁ ଯେନ୍ ତେଲ୍ ମୁଇଁ ଆଘ ଲଗଉଥିଲି କିନି, ହେଟା ହିଁ ମୁଇଁ ଲଗାସି। ଆର୍ ମୋର୍ ବାଲ୍ର ଲେନ୍ଥ କିନି ଟିକେ ଲମ୍ବା ହେଇଛେ, ମାନେ ଆଘ କିନି ମୋର୍ ବାଲ୍ ଛାଡ଼ିଥିମି ବେଲେ କିନି ଖନ୍ଦ ତକ୍ ଏନ୍ତା ଆସୁଥିଲା, ଲେକିନ୍ ଏବେ କିନି ଛାଡ଼ିଥିମି ବେଲେ ମୋର୍ ଅଣ୍ଟା ତକ୍ ଆଏସି। ହେଟା ଅଲଗା କଥା, ଟିକେ ଝଡ଼ି ଝୁଡ଼ା କରି ମାନେ ସପୁର୍ ହେଇଯାଇଛେ। ତ ହେଥିର୍ ଲାଗି ଆରୁ ତ ଇନ ମୁଇଁ ବାଲ୍କେ ଛାଡ଼ି ଦେଇଥିସି, ଟିକେ ପରେ ବାନ୍ଧମି, କାଏଁଥିର୍ ଲାଗି କି ଏବେ ବାଲ୍ଟା ମୋର୍ ଓଲ୍ ଅଛେ, ଆର୍ ବାନ୍ଧମି ବେଲେ କିନି ଖରାପ୍ ହେଇଯିବା। ଆର୍ ଏତ୍କି ଲେନ୍ଥ ଲମ୍ବା ହେଇଛେ, ଏତ୍କି ଦେଖ ତ, ମାନେ ପୁରା ଅଣ୍ଟା ତକ୍ ଏଖା ଲମ୍ବା ହେଇଛେ। ତ ବସ୍ ସେଟା ଥିଲା କଥା। ଆର୍ ଶୀତ୍ ମାସ୍ ଭାଗି ଯାଉଛେ ନା, ଲେକିନ୍ ଇ ବର୍ଷ କିନି ବଡି ଲୋସନ୍କେ 4 ବର୍ଷ ହେଇଯିବା, ଆର୍ ମୁଇଁ କିନି କେବକେ ସାର୍ମି ଯେ କି ଜାନି। ହେଥିର୍ଲାଗି ଭାବଲି ବଡି ଲୋସନ୍ ଟିକେ ଟିକେ ବି ଲଗେଇ ପକାସି, ଶୀତ୍ ମାସ୍ ତ ପଲେଇ ଯାଉଛେ। ଆରୁ ସେ ଶୀତ୍ ମାସେ ହେତ୍କି ନାଇଁ ଖରାପ୍ ଦିସେ ଦେହ, ଲେକିନ୍ ଏନ୍ତା ଦିନ୍ ହେବା ବେଲେ କିନି ଶୀତ୍ ମାସ୍ ଯାଏତି ଆର୍ ଖରା ମାସ୍ ଆଏତି ହେଲେ କିନି ଟିକେ ପପରାଲା ବାଗି ଲାଗ୍ସି। ତ ହେଥିର୍ଲାଗି ଇଟା ବଡି ଲୋସନ୍ ଟିକେ ଲଗେଇ ହେଇଦେଲି। ତ ନିଜକେ ନିଜ୍ ଦେଖୁଥିଲେ ନାଇଁ ହୁଏ ଭାଇ, ଏଛନ୍ ରନ୍ଧାବଢ଼ା ବି କରବାର୍ ଅଛେ। ତ ଇଟା ମୁଇଁ କାଲିର ମାଛ୍ ତୁନ୍, ଯେନ୍ଟା କି ମତେ କମେଣ୍ଟ କରିକି କହୁଥିଲେ, ତମେ ବ୍ରତ ବାନ୍ଧିଛ, ଫିର୍ ବି ଗୁରୁବାର ଦିନେ ଖଉଛ ବୋଲିକରି। ତ ଗୁରୁବାର ଦିନେ ନାଇଁ ଖାଏ, ରାତି ହେଲେ ମୁଇଁ ଖାଏସି। ଆରୁ ତ ବସ୍ ଖାଲି ଦିନ୍ ବେଲିଆ ନି ଖାଏ। ଆମର୍ ଇନ ସଭେ ହିଁ ଏନ୍ତା କରସନ୍, ଆରୁ ଗୁଟେ ଲୋକ୍ ବୋଲି ନେସେ। ତ ହେଥିର୍ଲାଗି ଆମେ ଖାଏସୁଁ। ତ ଖାଇସୁଁ, ଆରୁ ନାଇଁ ହେଲେ ବି ମୁଇଁ କାଁ ମିଛ୍ କଥା କହିଯିମି। ବାକି କିନି କାଲି ଭଲ୍ ନାଇଁ ଲାଗ୍ଲା, ତ ମୁଇଁ ନାଇଁ ଖାଇଲି ନା, ହେଥିର୍ ଲାଗି ସେ ଝୁରି ମାଛ୍ ତୁନ୍ ରହିଯାଇଛେ, ତ ଏଜ୍ ଖାଏମା ଆରୁ। ତ ବସ୍ ଇନ ମୁଇଁ ଗ୍ୟାସ୍ ପତର୍କେ ଟିକେ ପୁଛାପୁଛି କରି ଦେସିଁ। ଯେବେ ବି ମାଛ୍ ରାନ୍ଧିଥିବ କିନି, ମାଛ୍ ରାନ୍ଧିଥିବ ବେଲେ ଟିକେ ବାସ୍ନା ବାସ୍ନା ବାଗି ଲାଗୁଥିସି କିନି, ତ ହେଥିର୍ ଲାଗି ଭଲ୍ ନାଇଁ ଲାଗେ। ତ ମୁଇଁ କାଣା କନି, ଇନ ପହେଲା ଚଖୁ ମନକେ ଗୁଟେ ବାନ୍ଧି ଦେସି। ଆମର୍ ଚଖୁ ମାନେ କିନି ସେ ଛୁଆ ପିଲା ହଜୁତ ନାଇଁ ହଜୁତ, ଲେକିନ୍ ଆମ ଘରେ ଚଖୁ ମାନେ ହଜି ଯାଏସି। ତ ହେଥିର୍ ଲାଗି ରସିରେ ବାନ୍ଧି କରି ରଖବାର୍ ଲାଗି ପଡ଼୍ସି, ଯେନ୍ତା କି ଆମର ଅଂଶିକା ଆୟୁକେ ଛୋଟ୍ ବେଲେ ବାନ୍ଧି କରି ରଖୁଥିନି, ହେନ୍ତା ସେ ଚଖୁକେ ବାନ୍ଧି କରି ରଖ୍ସି। ତାପରେ ଇଟା ଓଲ୍ କପଡ଼ା କରି ଆନ୍ନି, ଓଲ୍ କପଡ଼ା ମାନେ ଯେନ୍ ସରଫ୍ ପାଏନ୍ ଏନ୍ତା ବୁଥି କରି ଆନ୍ଲି। ତାପରେ ଇଟାକେ ମୁଇଁ ଟିକେ ପୁଛି ପୁଛା ଦଉଛେଁ, ଆର୍ ଚାଟି ବି ହେଇଯାଏସି, ତ ହେଥିର୍ ଲାଗି ପୁଛାପୁଛି କରସି। ତାପରେ ଯାଇକରି ଚାହା ବନାମି। ତ ବସ୍ ସେଟା। ଆରୁ କାଲି ମାଛ୍ ରାନ୍ଧିଥିନି ବେଲେ ପୁରା ଅବସ୍ଥା ହେଇଯାଇଥିଲା, ଆରୁ ପୁରା ଖରାପ୍ ବାସ୍ନା ଦେସି କିନି ମାଛ୍ ରାନ୍ଧିଥିବ ବେଲେ। ଦେଖବ ଘର୍ ଗୁଲା ସବ୍ ମତେ ଲାଗ୍ସି ଯେ କିନି ଖୁରିଗିନା ପତର୍ ସବୁ ବାସ୍ନା ଦଉଛେ ବାଗି ଲାଗ୍ସି, ହେଥିର୍ ଲାଗି କିନି ମୁଇଁ ପୁଛାପୁଛି କରସି। ଆର୍ ଯେନ୍ ଯେନ୍ତି ବି ପାଏନ୍ ପିଇଥିମୁ କି ହାତ୍ ହେଇଥିମୁ, ମାନେ ଯେନ୍ ଯେନ୍ ଖୁରିଗିନାକେ ହାତ୍ ଲଗେଇଥିଲେ ମାଛ୍ ରାନ୍ଧ୍ଲା ଦିନେ, ମୁଇଁ ସବୁ ଖୁରିଗିନାକେ ଧୁଇ ପକାସି। ଆରୁ ବାକି ଚିକେନ୍ ଫିକେନ୍ ରାନ୍ଧ୍ଲା ଦିନେ ନାଇଁ ପଛେ ଧୁଇମି, ମାଛ୍ ରାନ୍ଧ୍ଲା ଦିନେ ଧୁଇ ପକାସି। ଆର୍ ଗ୍ୟାସ୍ ପତର୍କେ ବି ପୁଛି ପକାସି, ମତେ ବାସ୍ନା ଦଉଥିଲେ ଭଲ୍ ନାଇଁ ଲାଗେ। ଆରୁ ଗରିଆକେ ବି ମାଞ୍ଜି ମୁଞ୍ଜା ପକାସି। ମାଛ୍ ରାନ୍ଧ୍ଲା ଦିନେ କିନି ଗରିଆରେ ବି ଚୁବୁଲି ଚୁବୁଲା ଦେଇଥିମୁ ବେଲେ କିନି ଟିକେ ବାସ୍ନା ଦେସି କିନି, ତ ହେଥିର୍ ଲାଗି ଭଲ୍ ନାଇଁ ଲାଗେ। ତ ବସ୍, ଆରୁ ଇନ ମୁଇଁ ଏବେକା ପୁଛାପୁଛି ସାରଲା ପରେ ଚାହା ଟିକେ ବନାମି। ଚାହା ବନେଇ ସାରଲା ପରେ ରନ୍ଧାବଢ଼ା କରମି। ଆରୁ କେନ୍ତା ନାକ୍ ଚଗଉଛେଁ ଦେଖୁଛ। ତ ଚାହା ବନାବାର୍ ଲାଗି କିନି ଏନ୍ତା ଇନଷ୍ଟାଗ୍ରାମ ଷ୍ଟାଇଲ୍ରେ ଟିକେ କହୁଛେଁ। ଚାହା ବନାବାର୍ ଲାଗି କିନି ପହେଲା ତ ଖୁରି ଗୁଟେ ନେମି, ଆର୍ ଖୁରିରେ ପାଏନ୍ ଟିକେ ଦେଇକରି ତାର୍ ପରେ ସେନ ମୁଇଁ ଗ୍ୟାସ୍ ଲଗେଇଦେଲି। ଗ୍ୟାସ୍ ପରେ ଚାହା ବସେଇଦେଲି, ଆର୍ ଚାହା ବସେଇକରି ସେନ ଅଦା ଟିକେ ଦେମା, ପୁରା ଷ୍ଟାଇଲ୍ରେ ରେତି କରି। ଯେନ୍ତା ଇନଷ୍ଟାଗ୍ରାମରେ ବ୍ଲଗର୍ ମାନେ କହେସନ୍ କିନି, ମତେ ଲାଗ୍ସି କିନି ବହୁତ କ୍ୟୁଟନେସ୍ ଦେଖାସନ୍ ବାଗି ଲାଗ୍ସି। ତ ହେନ୍ତା ଲାଗ୍ସି ବୋଲ ତ, ବାକି କ୍ୟୁଟ୍ ଥାଇପାରନ୍, କହି ତ ନାଇଁ ପାରେ। ତ ମୁଇଁ ବି ସେ ଭିତରୁ ଗୁଟେ, ମୁଇଁ ସେ କିନା ଦୁରିଆ। ପୁରା ଉଞ୍ଜିଲେ ବାଗି ଚିନି ବାହାର କରିଛେଁ, ଲେକିନ୍ ଉଞ୍ଜିଲେ ବାଗି ଚିନି ଖାଇକରି ଡାଇବେଟିସ୍ ହେବାର୍ ନାଇଁ ନା, ଟିକେ କମ୍ ଚିନି ଖାଏମା। ଆର୍ ବେଶୀ ଚିନି ଖାଏବ ବେଲେ କିନି ଫେର୍ କିରୁମ୍ ବି ହେବା, ଆର୍ କିରୁମ୍ ହେବା ବେଲେ ଫେର୍ ଭୁଇ ଲିମ୍ବା ଟିକେ ପିବାର୍ ଲାଗି ଫେର୍ ପଡ଼ବା। ତ ବସ୍, ଇନ ଆମେ ଚାହା ହେଇଗଲା। ଚାହା ହେଇସାରଲା ପରେ ଭୁଜାକେ ଟିକେ ଗରମ କରସି ବେନି, ଆର୍ ଯେତେ ମୋର୍ କଢ଼େଇ ଥିଲା, ଗୁଟେ ଥି ତେଲ୍ ଥିଲା ଆର୍ ଗୁଟେ ଥି ଥିଲା ମାଛ୍ ତୁନ୍, ହେଥିର୍ ଲାଗି ମୁଇଁ ଦୁଇଟା ଯାକ କଢ଼େଇ ୟୁଜ୍ ନାଇଁ କଲି। ସେ ଆଡ଼କେ ଷ୍ଟିଲ୍ କଢ଼େଇ ଯେନ୍ତା ମୁଇଁ ବସେଇ ଦେଇଛେଁ, ସେଥିନା ଲିଆ ଦୁରା ପକେଇଦେମି ବେଲକେ କିନି ପୁରା ଧୂଆଁ ଛୁଟିଗଲା ବୋ, କାଣା କହେବ ସେ ଲିଆକେ। ତ ଟିକେ ଗରମ କରି କରି ଖାଇଲେ ଭଲ୍ ଲାଗ୍ସି। ତାପରେ ଗ୍ୟାସ୍କେ ପୁରା ବନ୍ଦ କରିଦେନି, ଆର୍ ତାପରେ ଟିକେ ଟିକେ କରି, ଟିକେ ଟିକେ କରି ଭାଜି ଦେନି। ଆର୍ ଭାଜି ହେଇ ସାରଲା ପରେ ଇଟାକେ ଖାଇବ ବେଲେ ଟିକେ ଭଲ୍ ଲାଗ୍ସି, ହେତ୍କି ହି, ଆର୍ ବେଶୀ କିଛି ନାଇଁ ଲାଗେ। ତାପରେ କିନି ଇନ ମୁଇଁ ଆନିଥିଲି ଉଇଲ୍ ଶାଗ୍ 10 ଟଙ୍କାର, ଆର୍ ଫିକି ତ ନାଇଁ ପାର, ଉଇଲ୍ ଶାଗ୍ 10 ଟଙ୍କାର ଗୁଟେ ପେଣି ଯେହେତୁ ମିଲିଛେ। ଯେତେବେଲେ ମିଲୁଥିଲା କିନି ଉତୁ ଚାପ୍ସି ବୋ, ଆର୍ ଯେତେବେଲେ କିନି ନାଇଁ ମିଲବା ବେଲେ କିନି ହେତେବେଲେ ଘିନି କରି ଖାଇବ ବେଲକେ କିନି ହେତେବେଲେ ସ୍ୱାଦ୍ ଲାଗ୍ସି। ତ ମୁଇଁ କାଣା କନି, ପୁରା ପାଚି ଯାଇଥିଲା, ଫ୍ରିଜ୍କେ ରାତି ନା ଦେ ବନ୍ଦ କରିଦେଇଥିଲେ। ଆମେ ଦିନ୍ ବେଲିଆ ଫ୍ରିଜ୍କେ ବନ୍ଦ ରଖୁଛୁଁ, କେନ୍ଥିର୍ ଲାଗି ବିଲ୍ ବେଶୀ ଉଠବା। ତ ହେଥିର୍ ଲାଗି ରାତି ରାତି ଟିକେ ଟିକେ ଚଲେଇ ଦଉଛୁଁ। ତ ରାତି ନା କିନି ମାନେ ଫ୍ରିଜ୍କେ ଚଲାବା ଛାଡ଼ି କରି ଗ୍ରାଇଣ୍ଡର ସେ ପ୍ଲଗ୍କେ କୁଚକି କରି ଗ୍ରାଇଣ୍ଡରକେ ରାତ ଭର୍ ଚଲେଇ ଦେଇଥିଲି। ସେଥିର୍ ଲାଗି କିନି ଇଟା ଉଇଲ୍ ଡାଲ୍ଟା ଆମର୍ ପାଚି ଯାଇଥିଲା। ତ ହେଥିର୍ ଲାଗି ମୁଇଁ ବାଛା ବୁଛି କନି, ଆର୍ ସେଥିନା ବାଇଗନ୍ ଟିକେ ବରି ଟିକେ ଦେଇକରି ରାନ୍ଧମି। ଭଲ୍ ଲାଗଲେ ଲାଗୁ, ନାଇଁ ଲାଗଲେ ନାଇଁ ଲାଗୁ, ବାକି ଟିକେ ତ ଦୁଇ ଲୋକେ ହେବାର୍ ଏତ୍କି ତ ରାନ୍ଧବାର୍ ଲାଗି ପଡ଼ବା ଏଖା। ତ ଇନ ମୁଇଁ ବଛା ବୁଛି କରିଦେନି। ପୁରା ସବୁ ପୁରା ଫିକବାର୍ ଲାଗି ପଡ଼ଲା ବୋ, ବାଧି ଯାଏସି, 10 ଟଙ୍କିଆ ଜିନିଷ୍ ହେଲେ ବି ବାଧି ଯାଏସି ରାନ୍ଧି କରି। ବାକି ତମେ ଥାଲେ ବି ଫିକି ଦିଅ, ଲେକିନ୍ ମାନେ କଚା ଜିନିଷ୍ ଗୁଟେ ବି ଫିକିଦେଲେ ଯେନ୍ତା ଆମେ ଚଉଲ୍କେ ଗୁଟେ ପରିଗଲେ ବେଟି କରି ନାଇଁ ଖାଏସୁଁ କେଁ ବେଲେ ବେଟି କରି ରାନ୍ଧସୁଁ ବୋ, ରାନ୍ଧି କରି ପଛେ ଆମେ ଖୁରିକ୍ ଭାତ୍ ଫିକି ପାରସୁଁ, ଲେକିନ୍ ଚଉଲ୍ ପଛେ ଫିକି ହେଇଗଲେ କିନି କେନ୍ତା ବତରେ ଚିହେଁ ଯାଏସି ନା। ତ ଇନ ମୁଇଁ ଇଟାକେ ଗୋଜ୍ ଗୋଜ୍ କରିଦେମି, ଗୋଜ୍ ଗୋଜ୍ କରି କରି କାଟିଦେମି। ଆରୁ ଇନ ବରି ଟିକେ, ବାଇଗନ୍ ଟିକେ ଦେମି। ବାଇଗନ୍ ବି ଆମର୍ ଥି ନାଇଁ ଏ, ଆମର୍ ଗଛ୍ ଗୁଟେ ଅଛେ ପୁରା ରଚେଟା, ସେ ରଚେଟା ଗଛ୍ରେ କିନି ରଚେଟା ବାଇଗନ୍ ଗୁଟେ ଫଲିଛେ, ତ ସେ ବାଇଗନ୍ ଟିକେ ଦେଇଦେମି। ଆର୍ ଯେବେନୁ ଦାଁତ୍ ଦରଦ୍ ହଉଛେ କିନି ମୁଇଁ ବାଇଗନ୍ ବହୁତ ହି ସ୍କିପ୍ କରୁଛେଁ। ଏଥର ଦାଁତ୍ ଘିଚି ହେଇଛେ ବେଲକେ କିନି ବାଇଗନ୍ ତୁନ୍ ଟିକେ ଖାଇ ଦେଖମା ହେଲେ ଦରଦ୍ ଦେବା କି ନାଇଁ ଯେ ବୋଲିକରି ମତେ ଡର୍ ଲାଗ୍ସି। ଆକ୍ଚୁଆଲି ବାଇଗନ୍ ଜିନିଷ୍ କେନ୍ତା ଡର୍ ଯେ କିନି ଯାହାର୍ ଦେହତି ବେମାର୍ ଅଛି ବୁଆଗୋ, ବାଇଗନ୍ ଖାଇଦେଲ ବେଲେ ଆର ଦିନ ବାହାରି ଯାଏସି ନା। ଦାଁତ୍ ଦୁଖା ମୋର୍ ହେନ୍ତା ଥି ବାହାରି ଗଲା, ବାଇଗନ୍ ଭର୍ତ୍ତା ଖାଏତି ନାଇଁ ଆରୁ ବାହାରି ତାର୍ ନାଇଁ ଜାନିଛ, ପୁରା ଦାଁତ୍କେ କାଢ଼ବାର୍ ଲାଗି ପଡ଼ଲା। ଆରୁ ଦାଁତ୍ କାଢ଼ଲା କେ ବି କିନି ପୁରା 8 ଦିନ୍ ତକ୍ ଏନ୍ତା ପୁରା ବ୍ଲଡ୍ ବାହାରୁଥିଲା ଆରୁ ଦରଦ୍ ବି ହଉଥିଲା। ବାକି ଏଛନ୍ ମୋର୍ ଦାଁତ୍ର ଦରଦ୍ ନାଇଁ ହେବାର୍ ନା, ତ ଭଲ୍ ଲାଗୁଛେ। ବାକି କାଢ଼ି ଦେବାଟା ଠିକ୍ ଲାଗଲା ମତେ ଜାନିଛ କିନି। ମତେ ଏକ୍ଚୁଆଲି ଯେନ୍ ବି କିନି ଦାଁତ୍କେ କାଢ଼ଲେ କିନି, ଯେନ୍ ବି କହିଲେ ମତେ କିନି UGB ବ୍ୟାଙ୍କର BM sir ବି କହିଲେ, ତମେ କାଏଁ ଯେ ଏନ୍ତା ମୂର୍ଖମାନଙ୍କର ବାଗି କାମ୍ କଲ, ଇଟା ଦାଁତ୍କେ ଲୋକ୍ କାଢ଼ସି ବୋଲିକିରି। ତ ଦାଁତ୍କେ ଯଦି ନାଇଁ କାଢ଼ିଥିତି ବେଲେ କିନି ମୁଇଁ ଆରୁ କାଁ କାଣା କରତି କହ? ରୁଟ୍ କେନାଲ୍ କନି, ଫିର୍ ଫିଲ୍ କନି, କାଁ କାଣା କନି ଯେ ମୁଇଁ ନାଇଁ ଜାନେ। ତ ଇନ ତେଲ୍ ଟିକେ ଦେଇକରି ପହେଲା ମୁଇଁ ସିଝେଇ ଦେଇଥିଲି। ତ ଏବେକା ଇଟାକେ ରାନ୍ଧିଦେମି, ଯେନ୍ଟାକି ଧୁଇ ଧୁଆ କରି ରଖିଥିନି ଶାଗ୍‌କେ। ଆରୁ ରାନ୍ଧ୍ଲା ସାଙ୍ଗେ ସାଙ୍ଗେ କିନି ଆଜି ଭିଡ଼ିଓଟାକେ ନା ଶେଷ କରମି। ତ ଯଦି ଆପଣମାନଙ୍କୁ ଆମର୍ ଭିଡ଼ିଓଟା ଭଲ୍ ଲାଗ୍ସି ତ ଲାଇକ୍ କରିବେ, କମେଣ୍ଟ ବି କରିଦେବେ, ସବସ୍କ୍ରାଇବ୍ ନାଇଁ କଲେ ବି ଚଲବା ବୋଲେ ତ ହେନ୍ତା କିଛି ନାଇଁ ସେ। ଆରୁ ଶିବରାତ୍ରି, ମହାଶିବରାତ୍ରି ଆସୁଛେ ନା, ଆପଣମାନେ କେନିକେ ଦେଖି ଯାଉଛନ୍ ଯେ ବତାବେ। ଆମେ ତ ଟିଟଲାଗଡ଼ ଯିମୁ, ସେଟା ବି ବୁଧବାର ଦିନ ହିଁ ଯିମୁ। ବୁଧବାର ଆଘେ ନାଇଁ ଯାଉଁ, କେଥିର୍ ଲାଗି ଆମର୍ ଘରେ ବି ଶିବରାତ୍ରି ହେସି, ହେଥିର୍ ଲାଗି ଆମେ ବୁଧବାର ଆଘୁ ନାଇଁ ଯାଉଁ। ମତେ କମେଣ୍ଟ କରି କରି ପଚରାସନ୍ କିନି, ମୁଇଁ ହେଥିର୍ ଲାଗି କହିଦଉଛେଁ। ତ ଆସ୍ବ କିଏ କିଏ ବେଲେ କମେଣ୍ଟ କରବ, ବୁଧବାର ଦିନେ ଜଣାବ ମତେ ବି। ଆରୁ ଆମେ ତ ସନ୍ଧ୍ୟା ଟାଇମ୍‌ରେ ହିଁ ଯିମୁ ବୁଧବାର ଦିନ ବୋଲେ ତ। ତ ବାସ୍ ସେଟା ଥିଲା କଥା। ଯେନ୍ ମାନକେ ଭିଡ଼ିଓରେ ଆସ୍ବାର୍ ମନ୍ ଲାଗ୍ବା ବେଲେ ସେମାନେ ଆସ୍ବ ଭାଇ, ଭେଟ୍ ପଡ଼୍ମା, ଆର୍ ଯେନ୍ ମାନେ ଡରବ ବେଲେ ନେଇ ପଛେ ଆସ୍ବ। କେନ୍ଥିର୍ ଲାଗି ଫେର୍ ଭିଡ଼ିଓରେ ଆସିଗଲେ ଫେର୍ ଦିଦି ଆମରଟା ଭିଡ଼ିଓରେ ନାଇଁ ଆନବ, ଆମର୍ ଭିଡ଼ିଓ ନାଇଁ କରବ ବୋଲିକରି କହେସନ୍ କିନି, ହେଥିର୍ ଲାଗି। ତ ଇନ ବରି ବାଇଗନ୍ ଟିକେ ଦେଇକରି ମୁଇଁ ସତଲି ଦେନି, ସରିଗଲା ଆମର୍ ଶାଗ୍ ରନ୍ଧା। ତ ରହିଲି ଫେର୍ ଆଜି ଲାଗି ବାଏ ବାଏ, ଫେର୍ ଗୁଟେ ଭିଡ଼ିଓରେ ଭେଟ୍ ପଡ଼୍ମା।